ଆଉ ଥରେ। ହାଏ। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣ ମାନେ ସଭେ? ଆଶା କରୁଛେଁ ଆପଣ ମାନେ ସଭେ ବହୁତ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ତ ଦେଖୁନ୍ ଫ୍ରେଣ୍ଡସ୍, ସକାଲର ସବୁ ପୁରା ବୁତା କାମ ଯାହା ଥିଲା ସବୁ ସାରି ସରା କରି ଇଟା 11 ବଜି ଗଲାନ। ଆମେ ରନ୍ଧା ବଢା କରବାର୍ ଲାଗି ଇଟା ଆସିଗଲୁନ। ଲାଡୁ ମୋର୍ ଉଠି ଗଲାନ। ଆଉ ଦେଖୁନ୍, ସେ ବି ଗାଧି ବୁଡ଼ି କରି ରେଡି ହେଇକରି ଇଟା ପାଠ ପଢୁଛେ। ଇନୁ ଆସିଗଲାନ, ଇନୁ ଇ ବଇଥିବା। ତ ଆଜକା ମୁଇଁ ରାନ୍ଧମି। ଆଉ ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ କାଣା କାଣା ରନ୍ଧା ବଢା କରମି ଆପଣ ମାନେ ଦେଖବେ। ଆଜକା ସେ ଲାଲ ଚନାର ବହୁତ ନୂଆ ପୁରା ରେସିପି ଗୁଟେ ବନାମି, ବହୁତ ବଢିଆ, ବହୁତ ଭଲ୍ ଟେଷ୍ଟି ଲାଗ୍ସି। ତ ଭିଡିଓକେ ବିଲକୁଲ ସ୍କିପ୍ ନାଇଁ କରବେ, ଆପଣ ମାନେ ଦେଖବେ ପୁରା ମୁଇଁ କେନ୍ତା ବନାମି କାଣେ ପୁରା ଡିଟେଲରେ ବତାମା। ଆଉ ମୁନଗା ଏଟା ଭଜା କରମି, ମୁନଗା ଆଲୁ। ତ ଲେଟ୍ ନାଇଁ କରନ, ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା ଫିର୍। ଫ୍ରେଣ୍ଡସ୍, ଆଜିକା ମୁଇଁ ବନେଇଥିଲି ନାସ୍ତାରେ ଚକେଲ୍, ଆଉ ମା ଝି ଆମେ ଏଟା ଚକେଲ୍ ଖାଇସାଇଲୁନ। ଇ କାଣେ ଖାଇବା କି ଟିକେ ବାଗିର୍ ଖାଇଲା, ଆଉ ସେ ଟୋଷ୍ଟ ବିସ୍କୁଟ୍ ତାକେ ଖୁଏଇ ଦେଇଛେଁ ନାସ୍ତା। ତ ଇନୁ ଦେଖୁନ୍, ଇଟା ସିଲେଟ୍କେ ଦେଇ ଦେଇଛେଁ ଆଉ ଚକ୍ ଗୁଟେ ଦେଇ ଦେଇଛେଁ, ସେ ବିଜି ଥିବା କହିକରି, ନାହେଲେ ମତେ କାମ୍ କରି ନାଇଁ ଦିଏ, ପରିଶାନ କରିଥିତା। ତ ଇନୁ ଦେଖୁନ୍, ଇଟା ଲେସୁନ୍ ନେଇଯାଇଛେଁ ଆଉ ଧନିଆ ଆଉ ଦାଲଚିନି ଟିକେ, ଗୋଲମରିଚ୍, ବଡ଼ ଇଲାଇଚି ଗୁଟେ, ଆଉ ଅଦା ନାଇଁ ଥାଇ ମୋର୍ ପାଖେ, ତ ଅଦା ନାଇଁ ଦେଇନ। ଆଉ ଇଟା ମସଲା ନେଇଯାଇଛେଁ, ଇଟା ବାଟିଦେମି, ଦୁହି ତୁନେ ଦେମି ଇଥି। ଆଉ ତ ଫ୍ରେଣ୍ଡସ୍, ମୁନଗା ଆଲୁ ଭଜା ବନାବା ଲାଗି ପହେଲା ଇଟା ମୁନଗା ନେଇଯାଇଛେଁ, ଇଟାକେ ଛାଞ୍ଚମି ଏଛେନ୍, ରଖିଦେଲି। ତ ଦେଖୁନ୍, ଇଟା ଲାଲ ଚନା ଏ, ଏତ୍କି ବାଗିର୍ ଇଟା ଲାଲ ଚନା ନେଇଯାଇଛେଁ, ଗୁଟେ ଟମାଟର ଇଥି ଦେମି, ଦରକାର ପଡ଼ବା। ଆଉ ଇଟା ଦେଖୁନ୍, ନେଇଯାଇଛେଁ ଇଟା ମସଲା, ମସଲାକେ ବାଟିଦେମି। ଆଉ ଇଟା ପିଆଜ, ଇଟା କାଟି କରି ଘାଏଥି ନେଇଯାଇଛେଁ, ସବୁଥି ଟିକେ ଟିକେ ଦେମି। ତ ଇନୁ ମୁନଗାର ଆଲୁକେ ସିଝାବା ଲାଗି ରଖିଦେଇଛେଁ। ଆଉ ଆଲୁଟା ଇନୁ ସିଝି ଗଲାନ, ତ ଫେର୍ ଲେଟ୍ ନାଇଁ କରୁନ୍, ପହେଲା ଇଟା ଇଏକେ ବାଟି ଦେସି, ମସଲାକେ ଟିକେ ବାଟି ଦେସି। ଲାଡୁ, ତୁଇ କାଁ କରୁଛୁ ବେଟି? ଗ୍ରାଇଣ୍ଡରରେ କିଛି କାଣେ ବାଟବାର୍ ଲାଗି ମୁଇଁ ଏତ୍କି ଡରେ ଯେ ନି କହୁନ, ଝଟକା ଝଟକି ମାରବା କହିକରି ଖାଲି ଡରୁଥିସି, ପୁରା ଡରି ଡରି କରି ବାଟୁଥିସି। ତ ଇନୁ ଦେଖୁନ୍, ଇଟା ମସଲା ବାଟି ସାଇଲି ଆଉ ହେଟାକେ ମସଲାକେ ଗୁଟେ ଗିନାରେ ଉଲଚି ଦେଇଛେଁ ଆଉ ସେହି ଜାର୍ ଥିନ ହେଟା ଲାଲ୍ ଚନାକେ ନେଇଗଲି ଆଉ ତିନିଟା କଞ୍ଚା ମିର୍ଚା ଦେଇଦେଲି ଆଉ ଲେସୁନ୍ ତିନ୍ ଚାର୍ କୋଲ୍ ଦେଇଦେଲି। ଆଉ ହେ ଲାଲ୍ ଚନାକେ ଯେନ୍ ବୁତରେଇଥିଲି, ହେଟା ବାଟି ଦଉଛେଁ। ତ ବେଶୀ ଏକଦମ୍ ଗାଢ଼ା ନାଇଁ କି ବେଶୀ ପତଲା ନାଇଁ, ଠିକ୍ ବତରେ ବତରେ ହେନ୍ତା ବାଟି କରି ଉଲଚିବାରେ। ତ ହେଟା ବାଟି ବଟା କରି ଉଲଚି ଦେଲି ଦେଖୁନ୍। ଆଉ ଇନୁ ହେଟା ଇଟା ତାୱାକେ ବସେଇ ଦଉଛେଁ ଗରମ୍ ହେବା କହିକରି। ତ ଇଟା ଇନୁ ଦେଖୁନ୍, ଇଟା ଏତ୍କି ବତରେ ମାନେ ବାଟିଛେଁ, ବେଶୀ ଗାଢ଼ା ନାଇଁ କି ଇଏ ନାଇଁ। ତ ହେନୁ ଦେଇଦେଲି ପିଆଜ୍ ଟିକେ, ଆଉ କାଶ୍ମୀରୀ କଲର୍ ମିର୍ଚା ଟିକେ ଦେଇଦେଲି, ଆଉ ହଲ୍ଦି ଦେଇଦେଲି, ଆଉ ନୁନ୍ ଦେଇଦେଲି। ଆଉ ଇଟା ବନେ କରି ଟିକେ ଫେଣ୍ଟି ଦେମି, ଆଉ ଇଥି ଆଉ କିଛି ଦେବାର୍କେ ନାଇଁ ପଡ଼େ। ଆଉ ଇଟା ତେଲ୍ ଦେଇଦେଲି ଆଉ ତାୱା ଥି, ଆଉ ଇଟାକେ ହେଥି ଦେଇଦେମି ପିଠା ବାଗିର୍ ପୁରା, ଯେନ୍ତା ପିଠା ବନାସନ୍ ହେନ୍ତା। ତ ପୁରା ମୁଟା କରି ପିଠା ଉଟା ହେଲେନି, ପୁରା ପନିର୍ ବାଗିର୍ ପୁରା ପିସ୍ ପିସ୍ ପୁରା କାଟି କରି ଏଥର ରାନ୍ଧବାରେ। ତ ଇନୁ ତାୱାଟା ମୋର୍ ବଡ଼୍ ହେଇଗଲା, ପିଠା ଉଟା ଟିକେ କମ୍ ଥିଲା, ତ ହେଥିଲାଗି ଟିକେ ପତଲା, ପିଠାଟା ଟିକେ ପତଲା ବାଗିର୍ ହେଲା, ବେଶୀ ମୁଟା ନାଇଁ। ଯେତେ ମୁଟା ବାଗିର୍ ହେଲେ ଆଉ ବଢ଼ିଆ ଲାଗ୍ସି। ତ ଇଟା ଢାପି ଦେଇଛେଁ, ଆଉ ଘାଏ ସିଝୁ କହିକରି ଏକଦମ୍ କମ୍ ମିଡିୟମ୍ ଆଞ୍ଚ କରି କରି ଏଟା ଛାଡ଼ିଦେଲି। ତ ଇନୁ ଦେଖୁନ୍, ଏଟା ସବୁ ସାମାନ୍ ପତର୍କେ ଟିକେ ଏଟା ସାଇଡ୍ ସଟା କରି ଦଉଛେଁ। ଆଉ ଏଛେନ୍ ଇଟା ଛାଞ୍ଚି ଦେମି ମୁନଗାକେ। ମୁନଗା ଛାଞ୍ଚବାରଟା ତ ବଡ଼ା ବିତବିତା ଏ, ଘାଏକେ ନାଇଁ ହଏ। ତ ଚକୁଥି ଯେ ମୁଇଁ ଜାନେ ନାଇଁ, ସେ ସ୍କିନ୍ ମାନେ ନାଇଁ ଉଚଲିବାର୍ ବାଗିର୍ ଲାଗ୍ସି। ତ ଇଟା ସେ ଛାଞ୍ଚସନ୍ ଯେନ୍, ହେଥି କା ଇଟା ଛାଞ୍ଚି ଦଉଛେଁ। ତ ହେଥି ଛାଞ୍ଚଲେ ଟିକେ ତାର୍ ଛାଲି ମାନେ ଜହ ଟିକେ ପଲେଇ ଯାଏସି। ତଥାପି ଇଟା ଛାଞ୍ଚି ଦଉଛେଁ। ଆଉ ନିନିକେ ହେଟା ଆମର୍ ଟମାଟର୍ ଦେଇଥିଲି, ତ ସେ ଖାଉଛେ ଇଆଡ଼େ। ଆଉ ସେ ହେଟା ଚକ୍ ଦେଇ ଦେଇଛେଁ ଗୁଟେ, ତ ହେନୁ ସଲାପ୍ ଥି ଘାରୁଛେ, ଆଉ ସିଲେଟ୍ ଥି ଘାରୁଛେ, ଆଉ ଏଟା ପାଏନ୍ ବୋତଲ୍ ସବୁ ତାର୍ ଖଞ୍ଜା କରି ଥୁଇ ଦଉଛେଁ। ନାଇଁ ହେଲେ ତ ସୁତ୍ ତ କଲେ କଲେ ବଇଥା କହେଲେ ନାଇଁ ବସେ, ବିତବିତା କରୁଥିବା, ହେଥିର୍ ଲାଗି ହେଟା ଦେଇ ଦେଇଛେଁ। ଆଉ ଏଟା ମୁନଗାକେ ମୋର୍ ଛାଞ୍ଚି ଦେସି କହେଲି। ଆଉ ଦେଖୁନ୍, ଏଟା ପିଠାଟା ମୋର୍ ତଲ୍ ଆଡ଼େ ଏଇଟା ହେଲାନ, ତ ଆଉ ଟିକେ ଉପର୍ ଆଡ଼େ ଟିକେ ବାକି ତେଲ୍ ଦେଇକରି ଏଟା ଉଲ୍ଟେଇ ଦେଲି। ତ ଦେଖୁନ୍, ଇଟା ହେଉଥାଉ, କମ୍ ଆଁଚ୍ ଥି ଟିକେ। ଆଉ ଇନୁ ଦେଖୁନ୍, ମୋର୍ ଏତ୍କି ବତରେ ବଢ଼ିଆ କେତେ ମସ୍ତ ହେଇଛେ। ତ ଆପଣମାନେ ବି ଏନ୍ତା ଲାଲ୍ ଚନାକେ ଘାଏ ଏନ୍ତା କରି କରି ଘାଏ ରାନ୍ଧି ଦେଖବେ, ବହୁତ ବଢ଼ିଆ ଲାଗ୍ସି, ଟ୍ରାଏ କରି ଦେଖବେ। ଆଉ ମୁଇଁ ଥରେ ଦୁଇଥର ଏନ୍ତା ମାନେ ରାନ୍ଧସି, ହର୍ ମାସେ ଥି ଥରେ ଦୁଇଥର ବନାସି ହିଁ ବନାସି। ଆଉ ଏନ୍ତା ଲାଲ୍ ଚନାକେ ଇଟା ବୁତରେଇ କରି ପିଆଜ୍ ଥି ଭାଜି କରି ସବୁବେଲେ କେତେ ହେଲେ ଗୁଟେ ପ୍ରକାରର୍ ଖାଉଥିଲେ ମନ୍ ନା ଆସେ, ହେଥିର୍ଲାଗି ଅଲଗା ଅଲଗା ଖାଏଲେ ବି ଠିକ୍ ଲାଗ୍ସି। ତ ଇନୁ ଦେଖୁନ୍, ଇଟା କଢ଼େଇକେ ବସେଇଦେଲି, ସିଆଡ଼େ କରିଦେଲି ହେଟା ପିଠଉକେ। ଆଉ ହେନୁ ମୁନଗାକେ ବଡ଼୍ କଢ଼େଇରେ ହେଟା ଦେଇଦେଲି ଆଉ ସିଝବାର୍ ଲାଗି ଛାଡ଼ି ଦେଇଛେଁ ଇ ସାଇଡ଼୍ରେ। ତ ଇଆଡ଼େ ଇଟା ହେଟାକେ ରାନ୍ଧମି, ଲାଲ୍ ଚନାର ଇଟା। ତ ଇନୁ ତେଲ୍ ଦେଇଦେଲି ଆଉ ଜିରା ଦେଇଦେଲି ଆଉ ମାନେ ପିଆଜ୍ ଦେଇଦେଲି। ତ ପିଆଜଟା ଟିକେ ଭାଜି ହଉଥାଉ କହେଲି ଆଉ ଇଟା ପିଠଉକେ ଯେନ୍ ଇଟା ପିଠା ଯେନ୍ ବନେଇଥିଲି ହେଟାକେ କାଟିଦେମି। ତ ଦାଏଲ୍ଟା ନାଇଁ ପରଝିଥାଇ, ତ ପିଆଜ୍ ଟିକେ ଦେଇକରି ହେଟା ଦାଏଲ୍କେ ପରଝି କରି ପହେଲା ରଖିଦେଲି। ଆଉ ଇନୁ ଥାଲିରେ କାଟ୍ମି କହୁଥିଲି, ତ ମୋର୍ ଥାଲିଟା ଚକୁରେ ଗାର୍ ହେଇଯିବା କହେଲି, ହେଥିର୍ଲାଗି ଇଟା ଇଏଥି କାଟି ଦଉଛେଁ, ଚପିଂ ବୋର୍ଡ଼ରେ। ଆଉ ଏନ୍ତା କାଟି କରି ଏଟା ଥାଲି ଗୁଟେ ଥି ଏଥର ରଖିଦେଲି। ଆଉ ଇନୁ ଇଟା ମୁନଗାକେ ବି ଦେଖୁଛେଁ, ସିଝଲାନ କି ନିହେ ସିଝେ କହି କରି। ତ କାଟ୍ଲି ବେଲେ ସେ ଚକୁ, ଆରି ଚକୁ ଥି ଯେ ନାଇଁ ସହଜ୍ ଲାଗଲା ବେଲେ ହାତେ ବେଟାକେ କୁଟକୁଟା କରି ଛିଣ୍ଡେଇ ଦେଇଛେଁ। ତ ଇନୁ ଦେଖୁନ୍, ଇଟା ଟମାଟର୍ ବି ହେନୁ କାଟିଦେଲିନ ତିନିଟା ଟମାଟର୍। ଇଥିର୍ ଲାଗି ଯୁଡ଼େ କାଟ୍ଲି ତ ମତେ କମ୍ ହେବା ବାଗି ଲାଗଲା, ତ ଆଉ ଗୁଟେ ଆନିକରି ଏଟା କାଟିଦେଲି। ତ ଏଥି ଏଛେନ୍ ଏଟା ପିଆଜ୍କେ ଜିରା ଦେଇଦେଲି ଆଉ ପିଆଜ୍କେ ଏଟା ଭାଜି ଦଉଛେଁ। ତ ପିଆଜ୍ଟା ଭାଜି ହେବା, ତାର୍ ପରେ ମସଲାକେ ଦୁହିଥିର୍ ଲାଗି ବାଟି ଦେଇଥିଲି ଘାଏଥି, ଆଉ କେତେ ଅଲଗା ଅଲଗା ବାଟ୍ମି କହେଲି। ଆଉ ଏନ୍ତା ଏଟା ସବୁ କାମ୍ ପୁରା ରେଡି ରେଡା ସବୁ କରି ସାରସି ଆଉ ତେଥର ଘାଏକେ ଏନ୍ତା ରନ୍ଧା ବଢ଼ା ପୁରା ଘାଏଥି ଇଏ କରିଦେସି। ତ ଏତ୍କି ସବୁ କରୁନ୍ କରୁନ୍ ହାମକୁ ପୁରା ଏଟା 12:30 ବଜି ଯାଇଥିଲାନ। ତ ଇନୁ ଦେଖୁନ୍, ଇଟା ମସଲାଟା ଇନୁ ଦେଇଦେଲି ଅଧା ଇଥି, ଆଉ ବାକି ଯେନ୍ଟା ହେଟା ବଞ୍ଚିଥିବା ହେଟାକେ ମୁନଗା ଥି ଦେଇଦେମି। ତ ଟମାଟର୍ ବି ଇନୁ କାଟି ସାଇଲି, ତ ମସଲାଟା ଟିକେ ଭାଜି ହଉ। ତ ଇଥି ଆଉ ପାଉଡର୍ ମସଲା ମସଲି ନାଇଁ ଦିଏନ, ସ୍ୱାଦ୍ ନାଇଁ ଲାଗେ। ପାଉଡର୍ ମସଲାଟା ଅଲଗା ହିଁ ୟୁଜ୍ କଲେ ହେଟା ଠିକ୍ ଲାଗ୍ସି। ଆଉ ଯଦି ଦେଲେ ମିଟ୍ ମସଲା ଟିକେ ମିକେ ଦେଲେ ହେସି। ତ ଆଜକା ଆଉ କିଛି ମସଲା ମସଲି ନାଇଁ ଦିଏନ, ବେଶୀ ମସଲା ବାଲା ବି ଖାଏଲେ ଭଲ୍ ନୁହେଁ ସେ। ତ ଇନୁ ଦେଖୁନ୍, ଇଟା ମସଲାଟା ମୋର୍ ଟିକେ ଏଥର ଭାଜି ହେଲାନ। ତ ଇନୁ କାଶ୍ମୀରୀ ଇଟା କଲର୍ ମିର୍ଚା ଟିକେ ଦେଇଦେମି ଆଉ ହଲ୍ଦି ଟିକେ ଦେଇଦେମି। ତ ଇଟା ରଖି ରଖା ଦେସି କହେଲି ପହେଲା ତାବାକେ, ଆଉ ଇଟା ରଖି ଦଉଥିଲି। ତ ଲାଡୁ ଆମର୍ ଟିଭି ଇଟା ଦେଖୁଛେ ଟିକେ, ଆଉ ଇନୁ ବିତେଇ ଯାଇଥିଲାନ, ତ ଆଡଭର୍ଟାଇଜ୍ ହେଇଥିଲା, ଟିଭିର ବ୍ରେକ୍ ହେଇଥିଲା, ତ ଯା ତାକେ ଦେଖବୁ କହେଲି, ଆଉ ହେଟା ଭୁର୍ତେଇ ଦେଇଥିଲି ବେଲେ ହେଟା ଭୁର୍ତ୍ତି ଥିଲା ଆଉ ଯାଇକରି ଟିଭିକେ ଦେଖୁଥିଲା। ତ ସବୁ ସାମାନ ପତରକେ ଟିକେ ଏଇଟା ଖାଲି କରିଦେସି କହେଲି, ଆଉ ଆଲୁକେ ବି ନା କାଟିଥିଲି। ତ ଇଆଡ଼େ ଇଟା ଦେଖୁନ୍, ମୁନଗାଟା ମୋର୍ ସିଝଲାନ, ତ ଖୁରି ଗୁଟେ ଥି ଉଲଚି ଦେଇଛେଁ, ଆଉ ସାନ୍ କଢ଼େଇକେ ସିଆଡ଼େ ବସେଇ ଦେସି କହେଲି, ବସେଇଦେଲି। ଆଉ ଇନୁ ଇଟା ବଡ଼୍ କଢ଼େଇକେ ବସେଇଦେଲି, ଆଉ ହେଥି ଦେଇଦେଲି ହେଟା ଯେନ୍ଟା ଦେବାର୍ କଥା ହେ, ନୁନ୍ ନୁନା ଆଉ କାଶ୍ମୀରୀ କଲର୍ ମିର୍ଚା, ହଲ୍ଦି ସବୁ। ଆଉ ଇନୁ ଟିକେ ବାଗି ପାଏନ୍ ଦେଇକରି ଢାପିଦେମି, ସେଟା ହେଉଥିବାନ। ଆଉ ଇଆଡ଼େ ଇଟା ବସେଇଦେଲି, ଇଥି ବି ଟିକେ ତେଜ୍ ପତର୍ ଦେଇଦେମି, ଆଉ ଟିକେ ବାଗିର୍ ହିଙ୍ଗ୍ ଦେଇଦେସି, ମାନେ ହିଙ୍ଗ୍ ଟିକେ ବାଗିର୍ ଦେଲେ କି ଡାଇଜେଷ୍ଟ ଭଲ୍ ହେସି, ହେଥିଲାଗି ଏକଦମ୍ ଏକ ଚୁଟକି ପକେଇଦେସି ମୁଇଁ ହିଙ୍ଗ୍। ତ ହାତେ ହେଟା ପକେଇ ଦଉଥିଲି ଟିକେ ବାଗି, ଆଉ ପିଆଜକେ ଏଟା ଦେଇଦେଲି। ତ ଭାଜି ହେବା, ତାର୍ ପରେ ଯାଇକରି ଏ ମସଲାକେ ଦେମି। ତ ଇଆଡ଼େ ଆଲୁଟା କଟା ନାଇଁ ହେଇଥାଇ, ତ ଇଟା ଆଲୁକେ କାଟିକରି ରଖିଦେସି କହେଲି। ଆଉ ଇଆଡ଼େ ଦେଖୁନ୍, ମୋର୍ ସବଜିଟା ଏତ୍କି ବତରା ହେଲାନ। ଇଟା ଚନା ତୁନ୍ଟା, ଚନା ବାଗିର୍ ବିଲକୁଲ୍ ନାଇଁ ଲାଗବାର୍, ଆଉ ଖାଇଲେ ପୁରା କେତେ ଟିକେ ଟାଣ୍ ନାଇଁ ହେ ଇଟା, ସେ ପିଠାଟା ଏକଦମ୍ ସଫ୍ଟ ହେଇଯାଏସି, ଆଉ ଏଥି ଦେଲେ କି ମାନେ ବିଲି ଯାଏସି। ତ ଟିକେ ବାଗିର୍ ବେଶୀ ସିଝେଇ ଦେଲି ବାଗିର୍ ଲାଗଲା ମତେ। ତ ଇନୁ ଦେଖୁନ୍, ଇଟା ଦାଏଲ୍ ଭାତ୍ଟା ହେଲାନ ମୋର୍। ତ ଟିକେ ବାଗିର୍ ବିଲି ଯାଇଛେ, ଏତ୍କି ନାଇଁ ସିଝାନ, ପିଠଉଟା ଟିକେ ପତଲା ଥିଲା, ଆଉ ଟିକେ ମୋଟା ଥିଲେ ନା ପୁରା ପିସ୍ ପିସ୍ ଆଉ ହେସି। ତ ଇନୁ ଦେଖୁନ୍, କେତେ ବଢ଼ିଆ ହେଇଛେ। ତ ଇଟା ମୁନଗାର ମସଲାଟା କଷି ହଉଛେ, ଆଉ ଟିକେ ଲାଗ୍ବା ଇଟା, ଆଉ ଟିକେ ଲାଗ୍ବା, ତାର୍ ପରେ ଇଟା ଦେଇଦେମି। ଆଉ ମୁନଗା ଆଲୁକେ। ଆଉ ଆଜକା ଭଜା ବନେଇଦେମି ଖରା ମାସେ ତ, ଏଟା ସବୁବେଲେ ଭଜା ଖାଇଛୁଁ କେତେ, ତ ଏଇଥର ମୁନଗା ଝୋଲ୍ ଖାଇ ଖାଇ ବି ବିତ୍ ବିତେଇ ଗଲୁନ, ହେଥିଲାଗି ଏଟା ଭଜା ବନେଇଦେମି ଭାବଲି ଆଜକା। ତ ଇନୁ ପାପଡ଼ ଶ୍ରୀରାମର ଇଟା ଛୋଟ୍ ଛୋଟ୍ଟା, ଇଟା ଗୁଡ଼ା ଦୁ ଛାନିଦେମି କହିକରି ଇଟା ବାହାର କରିଥିଲି। ତ ଇ ପାପଡ଼ଟା କାଣା ହେସି କି କମ୍ ତେଲରେ ବି ଛାନି ହେଇଯାଏସି ଆଉ ପୁରା କେତେ ବଢ଼ିଆ ଲାଗ୍ସି ଆଉ କେତେଟେ ପୁରା ବାହାରସି ନ, ଛୁଆମାନଙ୍କୁ ବି ଆରାମସେ ଧରେଇ ଦେଇଥାଅ। ବଡ଼ଟା ବି ମାନେ ଭଲ୍ ଲାଗ୍ସି, ଲେକିନ୍ ବଡ଼ଟା ନାଇଁ ଆନିନ, ଇଟା ସାନଟା ଆନିଥିଲେ ଦୁକାନେ ତ ଆନି ପକାଲି, ଦୁଇ ତିନ୍ ପ୍ୟାକେଟ୍ ଆନିଥିଲି। ତ ଇଟା ଗୁଟେ ଛାନି ଦଉଛେଁ। ତ ମୋବାଇଲକେ ଉତରେଇ ଆନିଥିଲି ସେ ଷ୍ଟାଣ୍ଡ ନୁ, ତ ଡେବ୍ରି ହାତେ ଧରିଥିଲି, ତ ପୁରା ମୋବାଇଲ ମତେ ତେଲ୍ ଥି ପଡ଼ିଯିବା ବାଗିର୍ ଲାଗଲା। ତ ଏଟା ଗୁଟେ ଛାନଲା ଭିଡିଓ ବତାଲି ଆଉ ନାଇଁ ବତେଇନ। ତ ଇନୁ ଦେଖୁନ୍, ଇଟା ଆଜିରର୍ ଖାନା ଦାଏଲ୍ ଭାତ୍ ଆଉ ପାପଡ଼ ଆଉ ଇଟା ପିଆଜ ନେଇଯାଇଛେଁ ଆଉ ମୁନଗା ଭଜା ଆଉ ଇଟା ଚନା ତୁନ୍। ତ ଆଜିରର୍ ଖାନାଟା ଏତ୍କି ଥିଲା ଫ୍ରେଣ୍ଡସ୍, ବହୁତ ଟେଷ୍ଟି ଖାନା ବନିଥିଲା। ତ ଇଟା ଦେଖୁନ୍, ସନ୍ଧ୍ୟା ବେଲର୍ ଭିଡିଓ ଏ। ତ ଇଟା ଆମର ଅଘରିଆ ଜାତି ମାନକର୍ ପୁରା ଫେମସ୍ ଖାନା, ଇଟା ନି ହେଲେ ନି ଚଲେ। ତ ଛତିଶଗଡ଼ରେ ତ ବେଶୀ ପ୍ରାୟ ସବୁଦିନ ସବକିରର୍ ଘରେ ବନସି ଇଟା ଆଉ ଇ ଖାନାଟା। ତ ଇଟା ଦେଖୁନ୍, ଲଦା ପିଠା ଏ। ତ ଇଟା ସନ୍ଧ୍ୟା ବେଲେ ଇଟା ମା ପୁଅ ଆମେ ଖାଏମୁ ଆଉ ତିନି ଜଣେ ନେନି ସାଙ୍ଗେ। ଇଟା ରେଡିମେଡ୍ ଚାଉଲ୍ ପାଉଡରର ବନସି। ତ ରେଡିମେଡ୍ ଚାଉଲ୍ ପାଉଡରକେ ନେଇଗଲି ଆଉ ଇଟା ଚୁଡ଼ା ମୋର୍ ପାଖେ ଥିଲା, ତ ଚୁଡ଼ା ଇଟା ବୁତରେଇ ଦେଇଥିଲି ଟିକେ ବାଗିର୍ ଆଉ ଏଠି ଦେଇ ଦେଇଥିଲି ଆଉ ନୁନ୍ ଦେଇକରି ଚିଟକି କରି ଇଟା ମାନେ ଏନ୍ତା ବନେଇ ଦେଇଥିଲି। ତ ପୁରା କେତେ ସଫ୍ଟ ବନିଥିଲା। ଆଉ ଇନୁ ଲାଡୁ ବି ମୋର୍ ଖାଉଛେ ଇଟା ଦେଖୁନ୍। ତ ଟମାଟର ଚଟନି ବାଟିଥିଲି, ତ ଟମାଟର ଚଟନିରେ ଇଟା ଲାଡୁ ବୁଥି କରି ଖାଉଛେ। ଆଉ ଏଟା ସେ ସବଜି ବି ବଞ୍ଚିଥିଲା, ଚନାର ସବଜି। ତ ଏଟା ତୁଷାର ଟିକେ ଖାଏମି କହେଲା, ତ ଏଟା ଚନାର ସବଜିକେ ବି ଟିକେ ଆନି ପକେଇଥିଲି। ଏନୁ ଟିଭି ଦେଖିକରି ଏଇଟା ଖାଉଛନ୍ ଦୁହିଟା। ଆଉ ଇନୁ ତୁଷାର ଏଟା ଜଷ୍ଟ ଶୁଇକରି ଉଠିଥିଲା, ହେଥିଲାଗି ପୁରା ଉଦାସ ଚେହେରା ଦିଖୁଥିଲାନ। ତ ନନି ମୋର୍ ଚାପି ସେରେଲାକ୍ସ ସେ ଖାଇ ସାରିଥିଲାନ। ଏଇଟା ତାର୍ ଭୈୟା ସାଙ୍ଗେ ଫେର୍ ଖାଉଛେ। ଟ୍ୟୁସନ୍ ନୁ ତୁଷାର ଆସ୍ଲା, ତାର୍ ପରର୍ ଭିଡିଓ ଏଟା। ତ ଇନୁ ଦେଖୁନ୍, ଚଟନି ଥି କେନ୍ତା ବୁଥି କରି ଖାଉଥେ। ମିର୍ଚା ମିର୍ଚି ନାଇଁ ଦେଇଥିଲି, ତ ତାକେ ପୁରା ଭଲ୍ ଲାଗୁଥିଲା। ପୁରା ହସି ଲାଗ୍ସି ତାର୍ ଖାନା ପିନା ଦେଖିକରି ମତେ। ତ ଆଜିର ଇଟା ଆଉ ରାତି ତୁଷାରର ଡେଡି ଲାଗି ବି ଗୁଟେ ବନେଇଦେମି ଏନ୍ତାଟା, ଆଉ ରନ୍ଧା ବଢ଼ା ରାତିର ଆଉ ନାଇଁ କରେନ। ତ ଫ୍ରେଣ୍ଡସ୍, ଭିଡିଓଟା ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଭିଡିଓ କେନୁ ଦେଖୁଛନ୍ ଯେ କମେଣ୍ଟ କରି କରି ବତାବେ। ଆଉ ଯେନ୍ ମାନେ ନୂଆ ଥିବେ ସେମାନେ ବି ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଲାଡୋକେ ଆଉ ମୋର୍ ତୁଷାର କେନ୍ତା ସବୁବେଲେ ଆପଣମାନକର୍ ଆଶୀର୍ବାଦ ଥାଉ, ଆଉ ଆଶୀର୍ବାଦ ଦଉଥିବେ ଆପଣମାନେ ସବୁବେଲେ ଏନ୍ତା। ଆଉ ଦେଖୁନ୍, ଇଟା ଛୁଆମାନେ ମୋର୍ ଇଟା ଖାନା ଖାଉଛନ୍ ଦୁଇଟା, କଥାବାର୍ତ୍ତା ପୁରା ଲାଗୁଛନ୍, କାଏଁ କାଏଁଟା କହୁଥାଏ ଆଉ ଇଟା ଖାଉଥାନ୍। ତାର୍ ପାନି ବି ପାନି ଦେଇ ଦେଇଥିସି, ସେ ପିଉଥିସି ଆଉ ଏନ୍ତା ଖାଉଥିସି। ତ ଆଜିର ଇଟା ଭିଡିଓଟା ଦେଖୁନ୍। ତାରପରେ ଇନୁ ଚାଦରଟା ମୋର୍ କେତେ ଦିନ ହେଇଯାଇଥିଲା ନ, ମାନେ 5-6 ଦିନ ହେଇଯାଇଥିଲା ନ, ଦଶେଇ ନାଇଁ ଥି ତ ଅଲଗାଟା, ବେଲେ ଇଟା ଟିକେ ଦଶେଇ ଦେସି କହେଲି, ଆଉ ଇଟା ଅଲଗେଇ ଦେଲି ଆଉ ଝାରି ଝରା କରି ଆଉ ଇନୁ ବିଛେଇ ଦଉଛେଁ, ଜରିକେ ଇଟା ଦେଇ ଦେଇଛେଁ ନିନି ଲାଗିର୍ ଆମର୍। ଏଛେନ୍ ପୁରା କହି ନୁହେଁ ଜାନେ ତ, ହେଥିର୍ ଲାଗି ବାଇଚାନ୍ସ କେଭେ ଖଟେ ଏକା କରିଦେବା କହିକରି, ବାକି ନା କରେ କରବାରଟା, ତଥାପି ଦେଇ ଦେଇଥିସି। ତ ଇନୁ ଦେଖୁନ୍, ଇଟା ଜରିକେ ଦେଇ ଦେଇଛେଁ ଆଉ ଆମର୍ ଆଜବେଷ୍ଟର ଉପରେ ପୁରା ପୁଆଲ୍ ଦେଇଥିଲୁ, ତ ଏଟା ପୁଆଲ୍‌କେ ନୁହେଁ ଫିକୁ ଯେ ପୁରା ଆଜକା କେତେ ପାଏନ୍ ବି ଗଲୁଥିଲା। ଆଉ ଇଟା ତୁଷାର ଥିଲା ଘରେ, ତ ଏଟା ମଦତ କରି ଲାଗୁଥିଲା ମୋର୍ ତୁଷାର। ତ ଇନୁ ଦେଖୁନ୍, ଇଟା ଟିକେ ବାଗିର୍ ମିକ୍ସଚର୍ ଆଉ ଟିକେ ବାଗିର୍ ଭାତ୍ ଇଟା ଥିଲା ଗିନା ଗୁଟେ ଥି, ହେତ୍କି ଟିକେ ବାଗିର୍ ଇଟା ନେଇଗଲି। ଇଟା ମୋର୍ ଖାନା ଆଜିରର୍ ହେଇଗଲା। ଆଉ ନା ଖାଏମି, ଟିକେ ଲଦା ପିଠା ଏଟା ଖାଏଲି ଆଉ ଟିକେ ବାଗିର୍ ଇଟା ଭାତ୍ ଖାଏଲି। ତ ଆଜିରର୍ ଖାନା ହେଇଗଲା। ତ ଇନୁ ଦେଖୁନ୍, ଇଟା ଗୁଟେ ଇଟା ଚାଦର୍ ଦଶେଇ ସାଇଲି ଆଉ ଗୁଟେ ଇଟା ଦଶେଇ ଦେଲି। ତ ମୋର୍ ଚାଦର୍ ବେଡସିଟ୍ କେନ୍ତା ଦିଖୁଛେ ଆପଣମାନେ ବତାବେ। ଏ ବେଟି, ତୁଇ କାଣା ଚଲଉଛୁ ରେ? କାହାର ସାଇକେଲ ଏ ବେଟି? ଭିଆଟା ନୁହେଁ, ଲାଡୋଟା ଏ। କହିଦେ ତ। କିଏ ଆନିଦେଲେ ବେଟା ସାଇକେଲ ରେ? ଡ୍ୟାଡି। ଡ୍ୟାଡିକେ thank you କହେଲୁ? କହିଦେ। ଚଲ, thank you କହ ମା, ଚଲ ଡ୍ୟାଡିକେ ଚଲ। ଡ୍ୟାଡିକେ thank you କହିଦେ। କହିଦେ, ଡ୍ୟାଡିକେ thank you କହିଦେ। ବାଏ। ହଁ, ବାହାରେ ଅଛନ୍, ହଁ ରେ, ବାହାରେ ଅଛନ୍ ରେ। Bye bye. ହେଲେ thank you କହିଦେ ତ ବେଟି। Thank you କହିଦେ ଡାଡିକେ। ପାଡିଲ ମାରି ଜାନଲାନ। ହଁ। ଚାଲ। ଇଏ। ଚଲୋ, ଚଲୋ, ଚଲୋ। ଏ ବେଟି, ଏ ବେଟି, ତୁଇ ସାଇକେଲ ଚଲଉଛୁ? ପାଡିଲ ମାର, ମାର। ଇଏ, ମୋର୍ ଲାଡୁ ଏକଲା ସାଇକେଲ ଚଲଉଛେ ରେ। Thank you କହ ଡାଡିକେ। ଇଟା ରାତି ଛୁଆମାନେ ଦେଖୁନ୍ ଘରେ ସାଇକେଲ ଚଲଉଥିଲେ, ତୁଷାର ଡେଡି ଇଟା ବାହାରେ ଥିଲେ, ତ ସେଥିଲାଗି ସେ ବାହାରେ ଅଛନ୍ କହିକରି ଇଟା କହୁଥାଏ। ତ ଆମର୍ ଫ୍ୟାମିଲିର ଇଟା ଛୋଟିଆଟେ ଭିଡିଓ ଏତ୍କି ଥିଲା ଫ୍ରେଣ୍ଡସ୍। ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଆମର୍ ଭିଡିଓଟା କେନ୍ତା ଲାଗଲା କମେଣ୍ଟ କରିକରି ବତାବେ। ଆମର୍ ଲାଡୁକେ ଏନ୍ତା ସବୁବେଲେ ଆଶୀର୍ବାଦ ଦଉଥିବେ। ଧନ୍ୟବାଦ ମୋର୍ ଭିଡିଓକେ ଫୁଲ୍ ଟାଇମ୍ ୱାଚ୍ କରିକରି ଦେଖବାର୍ ଲାଗି। ଦେଖା ହେମା ନେକ୍ସଟ ଭିଡିଓରେ। Bye bye.